ନମସ୍କାର, ଜୟ ମା ସମଲେଇ। ଆଜି ଆମେ ଯାଉଛୁଁ ସମ୍ବଲପୁର, ସେଟା ବି ରମ୍ପେଲା ବାଟୁ। ରମ୍ପେଲା ବ୍ରିଜ୍ ତ ଆପଣମାନେ ଦେଖିଥିବେ, ଯିଏ ବି ଝାରସୁଗୁଡ଼ାନ ସମ୍ବଲପୁର ଏରିଆ ଯାଇଥିବା, ସେ ଭଲ୍ କରି ଜାନିଥିବେ ରମ୍ପେଲା କେତେ ବଢ଼ିଆ ଜାଗା। ଆଉ ଯେନ୍ ବୁଡ଼ି ରହିଛେ, ଅଧା ଦିଶୁଛେ ଯେନ୍ ମନ୍ଦିର୍, ତାର୍ ତ କହେଲେ ନାଇଁ ସରେ, ଯେତ୍କି ବଢ଼ିଆ ଲାଗ୍ସି ସେ ଜାଗାଟା। ଆର୍ ତ ଆଜ୍ ଚାଲୁନ୍ ଯିମା ଆମେ ରମ୍ପେଲା ବ୍ରିଜ୍ ଆଡ଼ୁ କରି ସମ୍ବଲପୁର। ତ ଦା ଦେଖୁନ୍, ପାଏନ୍ ଦେଖି ବସଲାନ, ହାଦେ ଦେଖଲାନ, ହାଦେ ଷ୍ଟାର୍ଟ ହେଇଗଲା ଆମର୍ ରମ୍ପେଲା ବ୍ରିଜ୍। ପୁରା 2.5 କିଲୋମିଟର ଅଛେ। ବହୁତ ବଢ଼ିଆ ଲାଗୁଥିଲା ଜାଗାଟା ଆକ୍ଚୁଆଲି। ବେଲବୁଡ଼ା ବହୁତ ଭଲ୍ ଲାଗ୍ସି ଆଉ ଫଟୋ ଉଠାବାର୍ ଲାଗି ବି ବହୁତ ବଢ଼ିଆ ବଢ଼ିଆ ଭ୍ୟୁ ଆଏସି ପାଏନ୍ ଲାଗି ବୋଲି। ସାହାଦେ ଯେନ୍ ବୁଡ଼ିଥିଲା ମନ୍ଦିର ଦିଶି ଯାଉଛେ। ହଁ, ଦେଖୁନ୍ କେନ୍ତା ବଢ଼ିଆ ଦିଶୁଛେ। ମାନେ ଆଉ ଟିକେ ଉପର୍ ତକ୍ ବି ଯେନ୍ ପାଏନ୍ ପଲେଇ ଆସି, ଯେତେ ଦୂର୍ କଲର୍ ଯେନ୍ ଦିଶୁଛେ, ହେତେ ଦୂର୍ ତକ୍ ପାଏନ୍ ପଲେଇ ଆସି ତାର୍ ମାନେ। ଦେଖୁନ୍, ବହୁତ ବଡ଼୍ ଗାଁ, ବହୁତ ଜାଗା ବୁଡ଼ିଛେ ଆଜ୍ଞା ଇଟା। କେତେ ଗାଁ ମାନେ ଲୋକ୍ ଶୂନ୍ୟ ହେଇଗଲେ, କେତେ ଲୋକ୍ ମରିଗଲେ ଇଥିର୍ ଲାଗି ବୋଲି। ତ ପାଏନ୍ ଦେଖୁଛନ୍ ବହୁତ୍ ସାରା, ସବୁଆଡ଼େ ଖାଲି ପାଏନ୍, ଖାଲି ପାଏନ୍। ଦେଖୁନ୍, ମସ୍ତ ଦିଶୁଥିଲା ବାକି। ବହୁତ ବଢ଼ିଆ ଲାଗୁଥିଲା ଦୁଇ ସାଇଡ୍ ଦେଖି ଦେଖିକିନା ଯିବାର୍ ଲାଗି। ଆଉ କହେସନ୍ କି ଇ ରାସ୍ତାନେ ଆଗ ବେଲବୁଡ଼ା ମାନେ ଚୁରି ହାରି ବି ହଉଥିଲା। ଯେନ୍ ମାନେ ପାଖର୍ ପାଖର୍ ଲୋକ୍ ସେନ୍ ମାନେ ଜାନିଥିବେ, ଆମେ ତ ମାନେ ଇ ଏକ୍ସପିରିଏନ୍ସଟା ନାଇଁ କରି, କିନ୍ତୁ ଶୁନିଛୁ ବହୁତ ଇ ବିଷୟ ଥି। ସରିଗଲା ବ୍ରିଜ୍। ଦେଖୁନ୍ କେତେ ତକ୍ ପୁରା ପାଏନ୍ ଅଛି। ଆଗୁ ଏନେ ବ୍ରିଜ୍ ନାଇଁ ବନିଥିଲା ବେଲେ ଲୋକ୍ ଡଙ୍ଗାରେ ଯା ଆସ୍ କରୁଥିଲେ। ଏତେ ବଡ଼୍ ଘାଟ୍ ଭାବୁନ୍, ଅଧା ଘଣ୍ଟା ଲାଗୁଥିଲା ଗୁଟେ ନୁ ଗୁଟେ ଘାଟ୍ ନିକେ ପାର୍ ହେବାର୍ ଲାଗି ଗାଡ଼ି ମଟର୍ ସହେତ୍। ଯେତେବେଲେ ଗୁଟେ ଡଙ୍ଗା ବାଇକ୍ ସହେତ ବୁଡ଼ିଗଲା, ତାପରେ ବ୍ରିଜଟା ବନବାର୍ ଆରମ୍ଭ ହେଲା। ଦେଖୁନ୍ କେତେ ପାଏନ୍ ପୁରା ଏଟା ସରି ଆସ୍ଲାନ, ଫିର୍ ବି ଏତେ ଦୂର୍ ତକ୍ ପାଏନ୍ ଅଛେ ନ। ତାପରେ ଆଗ୍କେ ଇଟା ଦେଖୁନ୍, ଇଟା ଗୁଟେ ମାନେ ଗେଷ୍ଟ ହାଉସ୍ ଟାଇପ୍‌ର ଅଛେ, ଯେ ଆସିକିନା ରହେବାର୍ ଲାଗି, ଦେଖା ଦୁଖି କରବାର୍ ଲାଗି ବୋଧେ। ଭଲ୍ ଲାଗୁଥିଲା ଜାଗାଟା ଦେଖବାର୍ ଲାଗି। ଦେଖୁନ୍ ଇଟା। ତାପରେ ପଲେଇ ଆଇଲୁ ଆମେ ଇ ଛକ୍‌କେ। ଇନର୍ କୁସେର୍‌ପନା ବହୁତ ମାନେ ଭଲ୍ ଲାଗ୍ସି, ମାନେ ଅଦା, ଧନିଆ ପତର୍, କଞ୍ଚା ମିର୍ଚା ଟିକେ ଦେଇକରି କୁସେର୍‌ପନା ପିଇବେ ଆଜ୍ଞା, ବହୁତ ବଢ଼ିଆ ଟେଷ୍ଟ। ମାନେ ନାଇଁ ହେଲା ଲୋକ୍ ବି ଗିଲାସେ ଅଧେ ତ ପିଇଦେବା। ତ ଦେଖୁନ୍ କେନ୍ତା ବଢ଼ିଆ ସେ ଦାଦା ବନଉଛନ୍। ଆମେ ଯେଭେ ହେଲେ ଇନ କୁସେର୍‌ପନା ପିଇବାର୍‌ଟା ପୁରା ଆମର୍ ନିଶ୍ଚିତ ଏ। ଏ ଦେଖୁନ୍, ବନଉଛନ୍ ପୁରା ଭଲ୍ କରି। ସବୁ ରସ୍ ଶୁଷି ସାରିଲେ, ତାପରେ ଅଦା ଲସୁନ୍ ପକେଇ ସାରିଲେ କଲା ନୁନ୍ ଟିକେ ଦେଇକରି ପିଇବେ, ତାର୍ ଟେଷ୍ଟ ଗୁଟେ ଅଲଗା। ଇହାଦେ ଆମର୍ ଆଜ୍ଞା ନୁନ୍ ଟିକେ ଦେଇ ଦଉଛନ୍ ଗ୍ଲାସ୍‌ରେ। ଆଉ ନିଜେ ଢାଲି ପକଉଛନ୍। ଆକ୍ଚୁଆଲି ଆମେ ଯେଭେ ହେଲେ ଇନେ ପିଇସୁଁ କିନି ବେଲେ ସେ ଦାଦା ବି ଆମକୁ ଚିହ୍ନି ଗଲେନ, ଯେ ଇମାନେ ଆଏଲେ ତିନ୍ ଗ୍ଲାସ୍ ଚାର୍ ଗ୍ଲାସ୍ ପିଇସନ୍ କହିକରି, ହେଥିରେ ସେ କିଛି କହନ୍ ବି ନାହିଁ ଆମକୁ। ବହୁତ ଟେଷ୍ଟ ଲାଗ୍ସି ପୁରା। କେବେ ଆସ୍ଲେ ଇନେ ଟେଷ୍ଟ କରବେ ଦାଦାନ। ମୋର୍ ମା ଠିକ୍ ଅଛେ ସିନେ, ମୋର୍ ମା। ଇଟା ଆମେ ନୂଆ ଘର୍ ନିକେ ଆଜି ସିଫ୍ଟ କରିଗଲୁ। ଆଉ ତାପରେ ଇଟା ଜାଗର ରାତି ଥିଲା ତ ମୋର୍ ଉପାସ ଥିଲା। ରେଡ଼ି ହେଇକିରି ଆମେ ବାହାରଲୁ ବୁଢ଼ା ରଜା ମନ୍ଦିର୍ ନିକେ। ତାପରେ ପହଞ୍ଚି ଗଲୁ ଏଟା ବୁଢ଼ା ରଜା ମନ୍ଦିର୍ ତଲୁ ଉପରକେ ଅଧା ଆସି ଯାଇଥିଲୁନ। କିନ୍ତୁ ଏତ୍କି ଅଥା ଲାଗୁଥାଇ, ତାର୍ ମାନେ ନା ଉପର୍ ଯାଇ ପାରୁଥିଲୁ ନା ତଲ୍କେ। ମାନେ ଉପରେ ଆସ୍ବାର୍ ଲାଗି ବି, ଉପର୍ ଯିବାର୍ ଲାଗି ବି ବହୁତ୍ ଥକା ଲାଗୁଥାଏ, ତଲ୍କେ ଯିବାର୍ ଲାଗି ବି। ତାପରେ ତିନି ଜଣଟା ଫଟୋ ଫୁଟା ଟିକେ ହେଇଗଲୁ। ତାପରେ ଫେର୍ ଉପର୍କେ ଚାଲଲୁ ସମସ୍ତେ। ଏଟା ବାବୁକେ ବହୁତ୍ ଥକା ଲାଗୁଥିଲା ବେଲେ ତାର୍ ବାପା ଏଟା ତାକେ ଖନ୍ଦେ ବସେଇକିରି ନଉଛନ୍। ତ ଚାଲଲୁ ସମସ୍ତେ। ଏଟା ମଝି ମଝିନେ ମୂର୍ତ୍ତି ମାନେ ଦିଆ ହେଇଛେ। କେବେ ଆପଣ ବି ଆସିଥିବେ ଯଦି କେବେ ବୁଢ଼ାରଜା ମନ୍ଦିର୍, ଆପଣଙ୍କର ଏକ୍ସପିରିଏନ୍ସ ବି ସେୟାର କରବେ। ତ ଦେଖୁନ୍, ମନ୍ଦିର୍ ହେଇଗଲାନ। ବାବୁ ବି ବହୁତ୍ ଖୁସ୍ ଥିଲା, ପହଞ୍ଚି ଗଲି କହିକରି ଏତେ ଉପର୍। ଦେଖୁନ୍ କେତେ ତଲ୍ ତକ୍ ପୁରା ସେହାଦ୍ ବହୁତ୍ ଦୂର୍, ସେ ଯେନ୍ ଲାଇଟ୍ ଯେନ୍ ଛୋଟ୍ ଛୋଟ୍ ଦିଶୁଛେ ଏତେ ଦୂର୍ ତକ୍। ତାପରେ ପହେଲା ସେଇଟା ବଡ଼ଟେ ହନୁମାନ ମୂର୍ତ୍ତି। ତାପରେ ଇହାଦେ ଦେଖୁନ୍ ମହାଦେବ୍ ମନ୍ଦିର୍ ବହୁତ୍ ବଢ଼ିଆ ସଜା ହେଇଥିଲା ଭିତରଟା। ଆଉ ଇଆଡ଼େ ଉପର୍କେ ଦର୍ଶନ କରବାର୍ ଲାଗି ଭକ୍ତମାନେ ଲାଇନ୍ ଲାଗିଥିଲେ। ଦେଖୁନ୍ କେତେ ବଡ଼୍ ବଡ଼୍ ଲାଇନ୍। ଚାଲୁନ୍ ଆଗ୍କେ ଚାଲୁନ୍, ମୁଇଁ ଆପଣଙ୍କୁ ଦେଖଉଛେଁ କେତେ ଲାଇନ୍ ଲାଗିଥିଲେ ଭକ୍ତମାନେ। ଉପରେ ବି ଦେଖୁନ୍, ଛତ୍ ଉପରେ ବି ଦୀପ ଜାଲିକିନା ବସିଛନ୍ ଭକ୍ତମାନେ। ମୋର୍ ବି ଉପାସ ଥିଲା, ତ ଏଇଟା ଯାଉଁ କେ ଦେଖି ଆସ୍ମା କହିଲି ତାଙ୍କୁ, ଆସିଥିଲୁ। ମୁଇଁ ବି କେଭେ ନାଇଁ ଦେଖିଥିଲି, ତ ଫାର୍ଷ୍ଟ ଟାଇମ୍ ଏଇଟା ତ। ବହୁତ ଭିଡ଼ ଥିଲା ଆଜ୍ଞା, ବହୁତ ଭିଡ଼। ଦେଖୁନ୍ କେତେ ଧାଡ଼ି, କେତେ ଲମ୍ବା ଧାଡ଼ି ଲାଗିଛନ୍ ଦେଖୁନ୍। ଏଟା ସମ୍ବଲପୁରର ଫେମସ୍ ଜାଗା ଏଇଟା ବୁଢ଼ା ରଜା ମନ୍ଦିରଟା, ପାହାଡ଼ ଉପରେ ଅଛି। ଦେଖୁନ୍ କେତେ ଧାଡ଼ି, ସେଟା କିନ୍ଦ୍ରି କରି ଅଛେ, ଭିତରକେ ଦର୍ଶନ କରବାର୍ ଲାଗି ପଡ଼ସି। ତାପରେ ଆସିଗଲୁ ତଲକେ, ଏଇଟା ମାନେ ଗୁପଚୁପ୍ ଖାଇମୁ ବୋଲି ଦୁଇ ଜଣ ବହୁତ ଉସତ। ମୋର୍ ତ ଉପାସ ଥିଲା, ତ ମୁଇଁ କଲେ କଲେ ଇଆଡ଼େ ସାଇଡ୍ ହେଇଗଲି। ଆଉ ଇ ଦୁଇ ଜଣ ଗୁପଚୁପ୍ ଖାଇ ସାରଲେ। ତାପରେ ବାହାରେ ଟିକେ ଏଇଟା ସବେ ଠିଆ ହେଇଗଲୁ, ଆଉ ବାହାରେ ଆକ୍ଚୁଆଲି ଅର୍କେଷ୍ଟ୍ରା ପ୍ରୋଗ୍ରାମ ଚାଲିଥିଲା। ଦେଖୁନ୍ କେନ୍ତା ବଢ଼ିଆ ମନ୍ଦିର ସଜା ହେଇଛେ, ବହୁତ ବଢ଼ିଆ ଦିଶୁଥିଲା ପୁରା ମନ୍ଦିରଟା। ମାନେ ଏଇଟା ରାସ୍ତା ଥିଲା, ଭିତରେ ଘର ମାନେ ଫେର୍ ଅଛେ, ତାପରେ ଯାଇକରି ପାଉଁଚ ଷ୍ଟାର୍ଟ ହେଇଛେ। ତାପରେ ହେଆଡ଼େ ଦେଖୁନ୍, ସେଆଡ଼େ ଫୁଲ୍ ଫୁଲା ବିକା ହଉଥିଲା, ତାପରେ ସେଆଡ଼େ ଅର୍କେଷ୍ଟ୍ରା ପ୍ରୋଗ୍ରାମ ବି ଚାଲିଥିଲା। ଆପଣମାନେ ବି କେବେ ଆସବେ ତ ନିଶ୍ଚୟ କହେବେ। ଆଉ ଭଲ୍ ଲାଗଲା ଲାଇକ୍, ସେୟାର, ସବସ୍କ୍ରାଇବ୍ କରିଦେବେ। ଧନ୍ୟବାଦ।